ନମସ୍କାର, ଜୟ ଭୀମ ଫ୍ରେଣ୍ଡସ୍, କେନ୍ତା ଅଛ ସବୁ? ଆଶା କରୁଛେଁ ଭଲରେ ଥିବ, ଆର୍ ମୁଇଁ ବି ଭଲରେ ଅଛେଁ। ଫେର୍ ଥରେ ୱେଲକମ୍ କରୁଛେଁ ମୋର୍ ଛୋଟିଆ ମିନି ବ୍ଲଗ୍‌କେ। ତ ଆଜି ଆମେ ଯାଉଛୁଁ ଆମର୍ ଖେତ୍‌କେ। ମୋର୍ ଶାଶ୍‌କେ ଭାତ୍ ନି ଦିଆ ହଉଛେ, ଆର୍ ଆମର୍ ଗୋଟେ ଡୋଲି ରୋପା ନି ହେଲାର୍, ବେଲେ ଇଟା ଯାଉଛୁଁ ତଲି ମାରବାର୍ ଲାଗି। ତ ଆଗକେ ଯୋଡ଼ି ରୁହ, ବହୁତ କିଛି ଦେଖବ। ତ ମୋର୍ ହଜବେଣ୍ଡ ଇଟା ଆଗ ଆଗ ଯାଉଛନ୍। ଏତ୍କି ଟାଇମ୍‌ରେ ଏକା ଅଚାନକ୍ ବର୍ଷା ଗୁଟେ ହେଇଗଲା ଯେ ଇଟା ଡବା ଡୁବି ଟବା ଟୁବିକେ ସେ ଧରିକିନା ମୁଡ଼େ ଖାପି ଖୁପା ହେଇଦେଲୁ। ତାପରେ ଇନୁ ସିଧା ପହଞ୍ଚି ଗଲୁ ଆମେ ସେ ଜାଗାକେ। ତାପରେ ଇରୁ ତଲି ତୁଲା ଗୁଟେ ରାଉଣ୍ଡ ନେଇକିନା ପଲେଇ ଆସ୍ଲୁ ଫେର୍ ଥରେ, କାଏଁଯେ କି ଫାର୍ଷ୍ଟ ଥର ଯେନ୍ ତଲି ନେଇଥିଲୁ, ସେନ ବହୁତ କାଦୋ ଥିଲା ଆର୍ ବହୁତ ଓଜନ ବି ଲାଗିଥିଲା, ହାଲିଆ ପୁରା ହେଇଯାଇଥିଲି। ସେ ଟାଇମ୍‌ରେ ଫେର୍ ବର୍ଷା ବି ମାରି ଦଉଥିଲା ବେଲେ ଭିଜି ଭୁଜା କରି ସେନ ତଲି ସଫା କଲି। ଫେର୍ ସେନୁ ମୋର୍ ଶାଶ୍ ଆଉ ମୁଇଁ କିନା ଏଟା ପଲାକେ ଆର୍ ଥରେ ସାଇଜ୍ କଲୁ। ତାପରେ ମୁଇଁ ବୋଇଦେଲି ମୋର୍ ଶାଶ୍‌କେ ପଲା। ତାପରେ ଆର୍ କାଣା, ମୁଇଁ ବି ବୋଇକିନା ପଲାଲି ଆର୍ ଥରେ। ଦେଖୁଛ କାଁ, ଏତ୍କି ଓଜନ କାମରେ ବି ମୋର୍ ରିଲ୍ସ ଆଉ ଭିଡ଼ିଓ କେବେ ବି ବନ୍ଦ ନି ହୁଏ। ମୋର୍ନୁ ତ ଅଧିକ୍ ମୋର୍ ଶାଶ୍ ହିଁ କାମ୍ କରସନ୍। ତାପରେ ଅଧା ରାସ୍ତାରେ ଏଇଟା ମୁଇଁ ଆସିକିନା ଥକି ଥୁକା ଗଲି ବେଲେ ଆର୍ ନେଇ ନା, ପୁରା ଜମ୍ପୁରକେ ଟିକେଟ୍ କାଟବାର୍ ପ୍ଲାନିଂ ନାଇଁ ଥିଲି ନା ବୋଧେ। ତାପରେ ଯାହା ବି ହଉ ପହଞ୍ଚି ଗଲି। ତାପରେ ଏଇଟା ରବିବାର ଟାଇମ୍‌ରେ ଏଇଟା ବୁଟା ଲଟା ଦେଖିଲି ବେଲେ ସବକେ ହାପକେ ହୁପକା କରି ଘିଚି ପକାଲି। ପିଲେ ଘଲି କକରା ବେଟି ଦେବି, ଆସବ ଖାଇବ। ତାପରେ ଏଇଟା ଆମେ ସବୁ କିଛି ସରଲା ବେଲେ ଏଇଟା ଆମେ ଆମର୍ ଘରକେ ଯାଉଛୁ ନା। ତ ଆଜିର୍ ଭିଡ଼ିଓ ଏତ୍କି ଥିଲା, ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବ। ଜୟ ଭୀମ।